ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ, ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଏଇଟା ଦେଖୁନ୍, ମୋର୍ ଭାଇ ବୋହୁକେ ନେବାର୍ ଲାଗି ଆସବେ, ତ ଏଇଟା ପିଠା ପନା ବନଉଛନ୍, ଆରିସା ପିଠା। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ଅଧା ମୁଇଁ ଭିଡ଼ିଓ ବନେଇନି, ଅଧା ଖାଲି କଲି। ଏଇଟା ଦେଖୁନ୍, ପୁରୀ ଆଉ ଚନା ଝୋଲ୍ କରିଥିଲେ ନାସ୍ତାରେ। ଯେନ୍ ଦିନ ଆସଲେ ସେଦିନ। ଏଇଟା ବାବୁ ସୋଫା ସେଟ୍ରେ ଚଢ଼ି ଯାଇଛେ ନିଜେ ଆଉ ଖେଲୁଛେ। ଏଇଟା ଆମେ ମା ଘର୍ ନେନ ଅଛୁ, ନିଆ ଯାଉଁ। ଇଆଡ଼େ ଦେଖ ମିକୁ। ଦେଖୁନ୍, ଇଟା ନେବାର୍ ଲାଗି ପଲେଇ ଆସଲେ ତାଙ୍କର୍ ନାନୀ ଆଉ ମୋର୍ ବଡ଼୍ ଭାଉଜ, ସାନ୍ ଭାଉଜ ବସିଛନ୍। ଆଉ ଏଇଟା ଏ ସାଇଡ୍ ଆଡ଼େ ମୋର୍ ଭାଇ ବୋହୂ ବସିଥିଲେ। ବାବୁମାନେ ଖେଲୁଛନ୍। ଆଉ ଏଇଟା ଆମର୍ ଦୀପ୍ତିଟା କଥା ଲାଗୁଥିଲା, ସାନଟା। Bye bye.